ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍। ମୁଇଁ ବର୍ଷା ଆପଣମାନଙ୍କୁ ସ୍ୱାଗତ କରୁଛେଁ Natural Beauty Tips with Barsha ଚ୍ୟାନେଲ୍‌କେ। ତ ଆଜି ମୁଇଁ ନେଇକିନା ଆସିଛେଁ ନୂଆ ବ୍ୟୁଟି ଟିପ୍ସଟେ। ଆଶା କରୁଛେଁ ଆପଣମାନଙ୍କୁ ବହୁତ ଭଲ୍ ଲାଗ୍‌ବା। ତ ଆଜି ନେମା ଆମେ ଏନେ ଗରମ ପାନି, ଲେମ୍ବୁ, ଏଲୋଭେରା ଜେଲ୍, ଇଥି ଆମେ ବନାମା ଗୁଟେ ପ୍ୟାକ୍। ତ ଷ୍ଟାର୍ଟ କର୍ମା ଚାଲୁନ୍। ଆମେ ଏଲୋଭେରା ଜେଲ୍ ଗୁଟେ ଚାମଚ ନେଇଛେଁ ମୁଇଁ ଏନେ। ଗରମ, ପୁରା ଗରମ ଅଛେ ପାନି, ବାମ୍ଫ ବାହାରୁଛେ, ଆପଣମାନେ ଦେଖିପାରୁଥିବେ। ଗରମ ପାନିରେ ଏଲୋଭେରା ଜେଲ୍‌କେ ମିକ୍ସ କରବେ। ଯେତ୍‌କି ଜେଲ୍ ନେବେ, ସେତ୍‌କି ପାନି ନେବେ। ତ ଦୁଇଟା ସମାନ କ୍ୱାଣ୍ଟିଟିରେ ନେବେ, ମିକ୍ସ କରବେ ଭଲସେ। ତାର୍ ପରେ ଏଇଟା ଆପ୍ଲାଏ କରବେ ଆପଣମାନଙ୍କର ଯେନୁ ଆମର୍ ବେକେ ହେଲା କି କୁହୁନି ହେଲା, ଆମର୍ ଆଙ୍ଗ୍‌ଠିର ବି କେତେଟା ମାନେ ଜାଗାରେ କଲା କଲା ରହିଯାଏସି, କଲା ପଡ଼ିଯାଏସି। ସ୍କିନ୍‌ର ତ ଆମେ କେୟାର ନେଇଯାଏସୁଁ, ବାକି କେତେଟା ଜିନିଷ୍ ଏନ୍ତା ରହିଯାଏସି ଆମର୍, ଯେମିତିକି ଆମେ ମାନେ ଇଗ୍ନୋର କରସୁଁ। ସେ ଜିନିଷ୍ ମାନଙ୍କୁ ବି ଆମକୁ କେୟାର କରବାର୍ କଥା, କେୟାର କରବାର୍‌କେ ପଡ଼ବା। ତ ସେ ଏନ୍ତା ସେଥିର୍‌ଲାଗି ମୁଇଁ ଆଜି ନେଇ ଆନିଛେଁ ଏଇଟା ଗୁଟେ। ତ ଦେଖୁନ୍, ପେଷ୍ଟ ରେଡ଼ି ହେଇଗଲା। ତ ଚାଲୁନ୍, ଆମେ ତାକେ ଆପ୍ଲାଏ କର୍ମା। ତ ଏନ୍ତା ଧୀରେ ଧୀରେ ଆପଣମାନେ 5 ମିନିଟ୍ ମାନେ ମସାଜ କରବେ ଏଥିରେ। ଗରମ ପାନି ହେଲେ ବହୁତ ଭଲ୍, ଟିକେ ଗରମ ଲାଗଲେ ଆମର୍ ଜଲ୍ଦି ଯେନ୍ ଜାଗାରେ ମଇଲା ରହିଯାଇଥିବା, ଜମି ଯାଇଥିବା ବି ସାଙ୍ଗେ ସାଙ୍ଗ ମାନେ କ୍ଲିନ୍ ହେଇଯିବା। ତ ଏନ୍ତା ମସାଜ କରବେ ଭଲସେ, ଲାଇଟ୍ ମସାଜ କରବେ, ବଢ଼ିଆ ଭଲସେ ତାମାନେ କରବେ। 5 ମିନିଟ୍, 10 ମିନିଟ୍ ଯାକେ କରବେ ତ ଭଲ୍ ହେବା। ତ ଡେଲି ଆପଣମାନେ ଟିକେ ଟିକେ ଏନ୍ତା କରି ଦେଖିବେ, ମାନେ ନାଇଁ କଲେ ବି ଦିନେ ଦୁଇ ଦିନ କରିକିନା ବି ଛାଡ଼ିଦେଲେ ନାଇଁ ହୁଏ। ଡେଲି ଯଦି କରବେ ବେଲେ ମାନେ କାମ୍ ଆସ୍‌ବା ହିଁ, ଆପଣମାନେ ବି ଫରକ ଜାନିପାରବେ। ତ ଦେଖିବେ, କରବାର୍ ଲାଗି ଚେଷ୍ଟା କରବେ। ଆଉ ଯେନ୍ ଆମର୍ ବେକେ ହେଲା କି କୁହୁନି ହେଲା, ଏଇଟା ମାନେ ଯେନ୍ କଲା ରହିଯାଉଛେ, କଲା ପଡ଼ିଯାଉଛେ, ସେ ଜାଗା ମାନେ କଲା ନାଇଁ ପଡ଼େ, ଆପଣଙ୍କର ବାକି ସ୍କିନ୍‌ରେ ସମାନ ହେବା, ସମାନ ଦିଶବା ତାମାନେ। ତ ଦେଖୁନ୍, ଏଇଟା ଆମେ ତାପରେ ଧୁଇଦେମା। ହାତେ ବି ଲଗେଇ ପାରବେ, କଟନ୍‌ରେ ବି ଲଗେଇ ପାରବେ ଆପଣମାନେ। ତ ଧୁଇଦେମା। ତାରପରେ ମୁଇଁ ନେଇଛେଁ ଦହି ଗୁଟେ ଚାମଚ ଆଉ ଲେମ୍ବୁ। ଲେମ୍ବୁ ସାଙ୍ଗେ ଦହିକେ ମିକ୍ସ କରିଦେମା। ଯଦି ଲେମ୍ବୁ ଆପଣମାନଙ୍କର ସ୍କିନ୍‌ରେ ସୁଟ୍ ନାଇଁ କରେ, ତ ଇ ଜାଗାରେ ଆପଣମାନେ ଟମାଟୋ ଜୁସ୍ ନେଇପାରବେ। ଆଉ ଦହି ଯଦି ସୁଟ୍ ନାଇଁ କରେ, ଖାଲି ଲେମ୍ବୁ ବି ନେଇକିନା କରିପାରବେ। ତ ଲେମ୍ବୁ ଫାଲେରେ ଆମେ ଦହି ଗୁଟେ ଚାମଚ ନେଇକିନା ସେଇ ଜାଗାରେ ମସାଜ କର୍ମା କେତେ ଟାଇମ୍। ଭଲସେ ଦେଇକିନା ଏଟା ଲେମ୍ବୁ ଛାଲିରେ ହିଁ ଏଟାକେ ମସାଜ କରବେ। ତ ଦେଖିବେ, କରି ଦେଖିବେ, କଣ୍ଟିନ୍ୟୁ ଡେଲି ଟିକେ ଟିକେ କରି ଦେଖିବେ, ଟିକେ ଟାଇମ୍ ଦେବେ ନିଜକୁ, ତ ଭଲ୍ ରେଜଲ୍ଟ ପାଇପାରବେ। ଦେଖୁନ୍, ଏନ୍ତା ମସାଜ କରବେ। ଆଉ ଆଶା କରୁଛେଁ ମୋର୍ ଭିଡ଼ିଓ ମାନେ ଆପଣମାନଙ୍କୁ କାମ୍ ଆସୁଥିବା, ଆପଣମାନଙ୍କର ମାନେ ୟୁଜଫୁଲ୍ ଭିଡ଼ିଓ ଯାକ ଏ, ଆଶା କରୁଛେଁ ଭଲ୍ ଲାଗୁଥିବା। ତ ଦେଖୁଥିବେ, ପ୍ଲିଜ୍ ଲାଇକ୍ କରବେ, ସେୟାର ଆଉ ସବସ୍କ୍ରାଇବ୍ କରବେ। ଯେନ୍‌ମାନେ ନୂଆ ଯୋଡ଼ିଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ। ଆଉ ଆଗକେ ନୂଆ ନୂଆ ଭିଡ଼ିଓ ମାନେ ନେଇକିନା ଆସ୍‌ମି ମୁଇଁ, ୟୁଜଫୁଲ୍ ଭିଡ଼ିଓ ମାନେ, ଯେନ୍‌ଟା ଆପଣମାନଙ୍କର କାମ୍ ଆସ୍‌ବା। ଆଉ ବତାବେ ପ୍ଲିଜ୍, ମୋର୍ ଭିଡ଼ିଓ ମାନେ କାମ୍ ଆସୁଛେ କି ନାଇଁ, ୟୁଜ୍ କରୁଛନ୍ କି ନାଇଁ ଯେ କମେଣ୍ଟରେ ବତାବେ ପ୍ଲିଜ୍। ତ ଏନ୍ତା ମସାଜ କରବେ 5 ମିନିଟ୍, ବେଶୀ ଟାଇମ୍ ବି ନାଇଁ। ସେଟା 5 ମିନିଟ୍ କରବେ, ଏଟା 5 ମିନିଟ୍ କରବେ, 10 ମିନିଟ୍‌ରେ ହେଇଗଲା ଆପଣଙ୍କର ସ୍କିନ୍ କେୟାର। ତ କରି ସାରିଲା ପରେ ଆପଣମାନେ ଜେଲ୍ ଟିକେ ଲଗେଇଦେବେ। କେନ୍ସି ବି ପ୍ୟାକ୍ ଲଗାଲା ପରେ, ୟୁଜ୍ କଲା ପରେ ଆପଣମାନେ ଜେଲ୍ ଟିକେ କି କ୍ରିମ୍ ଟିକେ ଲଗେଇଦେବେ ବେଲେ ବହୁତ ତାମାନେ ଭଲ୍, ସ୍କିନ୍ ଡ୍ରାଏ ନାଇଁ ହୁଏ, ମାନେ ଗ୍ଲେଜ୍ ଆସ୍‌ବା, ଗ୍ଲୋ ଆସ୍‌ବା ସ୍କିନ୍। ତ ଏନ୍ତା କରି ମସାଜ କରିଦେବେ ସବୁ ଜାଗାରେ ଯେନେ ଆପଣମାନେ ପ୍ୟାକ୍‌କେ ଆପ୍ଲାଏ କରିଥିବେ। ତ ରହିଲି, ଟାଟା।